ଗୁଡ୍ ଇଭିନିଂ ଫ୍ରେଣ୍ଡସ୍, ଆଜି ଚାଲ ବନାମା, ମୁଇଁ ଆଲୁର ଟିକ୍କି ବନାମି ଭାବିଛେଁ। ଚାଲ, ଆଲୁ, ସିଝାଲା ଆଲୁ, କର୍ନଫ୍ଲୋର୍, ମଇଦା ଆଉ ଇଟା ଆମର୍ ଗରମ ମସଲା, ହଲ୍ଦି, ଜିରା ଗୁଣ୍ଡ, ମର୍ଚି, ନୁନ୍। ଚାଲୁନ୍, ଏଟାକେ ଫାର୍ଷ୍ଟ ଚକଡ଼ି ଦେମା ସିଝାଲା ଆଲୁକେ। ଟିକେ ନୁନ୍ ଦେଇଦେମା ଆଉ ଯେନ୍ ମସଲା ମାନେ ବାହାର କରିଥିବା ଟିକେ ଟିକେ, ଯୋଉ ସବୁ ଜିରା ଗୁଣ୍ଡ ହେଗେରା ସବୁ ଦେଇଦେମା ସେନୁ। ତାର୍ ବାଦ୍ ବେସନ୍, ଯିଏ ଯଦି ମଇଦା ଆଡ଼୍ କରିପାରବା, ମଇଦା ବି ଟିକେ ଆଡ଼୍ କରିବ। ମୁଇଁ ବେସନ୍ ଦେଲି ଆଉ କର୍ନଫ୍ଲୋର୍ ଦେଲି। ସେଟାକେ ମିକ୍ସ କରିଦେମା, ଚକଡ଼ି ଦେମା। ଚକଡ଼ି ସାରିଲା ବାଦ୍ ତାକେ ତେଲ୍ ଦେଇକି ଟିକେ ଯାକର ହାଲକା ଚକଡ଼ି ଦେମା। ସେନୁ ଯେନ୍ତି ଆପଣ ସେପ୍ ଦେଇକରି ବନେଇ ପାରବେ, ମୁଇଁ ତ ଚେପ୍ଟା ଚେପ୍ଟା କରିକି କଲି। ମତେ ନା ଡ୍ୟୁଟିରୁ ଆସିଲି, ଭୋକ୍ କରୁଥିଲା, ସେଥିର୍ଲାଗି ମୁଇଁ ଟିକେ ହରବର ହରବରରେ ଏନ୍ତି ବନେଇଦେଲି। ଆଉ ନବରାତ୍ର ଲାଗି ଯିଏ ଯେମାନେ ବି ଉପାସ କରୁଛ, ଏଇଟା ବନେଇକରି ଖାଇପାରବ। ତେଲ୍ ଗରମ ହେଇଗଲା, ଏବେ ଛାଣିଦେମା ହାଲକା ବ୍ରାଉନ୍ ହେବା ଯାକର। ଦେଖୁନ୍, ମସ୍ତ ହଉଛି ଛାନି। ବ୍ରାଉନ୍ କଲର୍ ହେଇଗଲା ପରେ ଅଲଗେଇ ଦେମା। ଆଉ ଆପଣମାନେ ଯେନ୍ତି ବି ଖାଇପାରବେ, ଖାଇବେ। ମୁଇଁ ତ ଟମାଟର ସସ୍ ଦେଇଛେଁ ଆଉ ମେୟୋନିଜ୍ ଦେଇଛେଁ। ଆପଣମାନେ ଯେନ୍ଥିରେ ବି ଖାଇପାରବେ, ଖାଇବେ। ଦେଖୁନ୍, ମୋର୍ ଇଟା ହେଲା ଖାନା, କେନ୍ତା ଦିଶୁଛେ ଯେ କହୁନ୍।